ଓଡ଼ିଆ ଘରେ ତ ସବୁବେଲେ ପିଠାପଣା ବନା ଯାଉଥିସି। ତ ଆଜି ମୁଇଁ ଆଉ ଥରେ ଆପଣଙ୍କର୍ ଲାଗି ନେଇକରି ଆସିଛେଁ ଗୋଟେ ପିଠାର ରେସିପିଟେ। ଇତାର ଆଗରୁ ମୁଇଁ ସୁଜି ଆଉ ନଡ଼ିଆର ଗୋଟେ ପିଠାର ରେସିପିଟେ ମୁଇଁ ଭିଡିଓରେ ପୋଷ୍ଟ କରିଛେଁ, ଆପଣ ଯାଇକରି ଚ୍ୟାନେଲ ପେଜରେ ଦେଖିପାରବେ। ଆଉ ଆଜି ବି ମୁଇଁ ବହୁତ ବଢ଼ିଆ ପିଠାର ରେସିପିଟେ ନେଇକରି ଆସିଛେଁ। ଇତାକେ ଆପଣ ଘରେ ମିଲି ଯାଉଥିବା କମ୍ ସାମଗ୍ରୀରେ ଆପଣ ଇ ପିଠାକେ ବନେଇ କରି ଖାଇପାରବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ ଚ୍ୟାନେଲକେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ତ ଭିଡିଓ ଏବେ ଆମେ ଷ୍ଟାର୍ଟ କର୍ମା। ତ ଇ ଟେଷ୍ଟି ପିଠାକେ ବନାବା ଲାଗି ମୁଇଁ ଇନେ 1 କପ୍ ସୁଜି ନଉଛେଁ। ସୁଜିକେ ମୁଇଁ ଗୋଟେ ବାଉଲରେ ଏଡ୍ କରିଦେବି, ଆଉ ଯେତ୍କି ମୁଇଁ ସୁଜି ନେଇଛେଁ ନା, ସେତ୍କି ମୁଇଁ ଗୁରସ୍ ଏଡ୍ କରିଦେବି, ମାନେ କ୍ଷୀର। ଆମର୍ ସୁନ୍ଦରଗଡ଼ିରେ କ୍ଷୀରକେ ଗୁରସ୍ କହେସନ୍। ଯଦି ମୋର୍ ଲାଙ୍ଗୁଏଜ ବୁଝି ନି ପାରୁଥିବେ ନା, ତ କମେଣ୍ଟରେ ଜରୁର ବତାବେ, ମୁଇଁ ତାର୍ ଆନ୍ସରଟା ଦେଇଦେବି। ତ ଇନେ କ୍ଷୀରକେ ମାନେ ଗୁରସ୍କେ ଦେଇକରି ମୁଇଁ ତାକେ ଭଲ୍ ଭାବେ ମିଶେଇ ଦେବି। ଗୁରସ୍କେ ଦେବାର୍ ଦ୍ୱାରା ଆମର୍ ଯେନ୍ ସୁଜି ଅଛେ, ସେଟା ଭଲ୍ ଭାବେ ଫୁଲି ଯିବା। ଗୁରସ୍ ଜାଗାରେ ଆପଣ ପାଣିକେ ବି ୟୁଜ୍ କରିପାରବେ, କିନ୍ତୁ ଯଦି ଗୁରସ୍ ଦେବେ ନା, ଆମର୍ ପିଠାଟା ବହୁତ ସୁଆଦିଆ ବନବା। ତ ଇନେ ଦେଖିପାରୁଥିବେ, ମୁଇଁ ଗୁଲେଇ କରି ରଖିଦେଇଛେଁ। ଏବେ ଆମେ ତାକେ କଭର କରିଦେମା ଆଉ ତାକେ ଫୁଲବାର୍ ଲାଗି 5 ମିନିଟ୍ ରେଷ୍ଟରେ ରଖିଦେମା। ତ ଏଟାକେ ସାଇଡରେ କରିଦେବି। ଏବେ ଆମେ ବାକି ପ୍ରୋସେସ ଶୁରୁ କର୍ମା। ଏବେ ଆମେ ଇ ପିଠା ଲାଗି ଆମେ ପୁର ରେଡି କର୍ମା। ତାର୍ ଲାଗି ଗ୍ୟାସରେ ଚଢ଼େଇ ଦେଇଛେଁ ମୁଇଁ ଗୋଟେ କଢ଼େଇଟେ। କଢ଼େଇରେ ମୁଇଁ ଅଧା ଚାମଚ ଇନେ ଘି ଏଡ୍ କରିଦେବି। ଘି ଜାଗାରେ ଆପଣ ରିଫାଇନ ତେଲ ବି ଏଡ୍ କରିପାରବେ, କିନ୍ତୁ ଘିରେ ଆମର୍ ପିଠାଟା ବହୁତ ଟେଷ୍ଟି ବନବା। ତ ଇନେ ଅଧା ଚାମଚ ଘି ଏଡ୍ କରିଦେଇଛେଁ। ତାର୍ ସାଙ୍ଗେ 10ରୁ 11ଟା ମୁଇଁ କାଜୁ ଏଡ୍ କରିଦେବି। ତାର୍ ସାଙ୍ଗେ ଆଲମଣ୍ଡ ଛଅଟାକେ ଇନେ ଏଡ୍ କରିଦେବି ଆଉ ସବୁଟାକେ ଇନେ ଭଲ୍ ଭାବେ ଭାଜିଦେବି, ଟିକେ ହାଲକା କଲର ଚେଞ୍ଜ ହେବାର୍ ଯାଏ। ବହୁତ ଟେଷ୍ଟି ଲାଗ୍ସି। ଯଦି ଇ ଜାଗାରେ ଆପଣ ପିସ୍ତା ବି ଯଦି ଏଡ୍ କରିପାରବେ ତ ବହୁତ ଟେଷ୍ଟି ଲାଗ୍ବା। ତ ଇନେ ଭାଜି କରି ରେଡି ହେଇଯାଇଛେ, କଲର ଟିକେ ଚେଞ୍ଜ ହେଇଯାଇଛେ, ମୁଇଁ ତାକେ ଏବେ କାଢ଼ିଦେବି। ତ ଇଟା କାଢ଼ି ସାରଲା ବାଦ ଇଟାକେ ସାଇଡରେ ରଖିଦେବି ଆଉ ସେଇ ଘିରେ ଆମେ ଇନେ ନଡ଼ିଆଟାକେ ଏଡ୍ କରିଦେମା। ତ ଇନେ ଗୋଟେ ନଡ଼ିଆକେ ମୁଇଁ କୋରି କରି ଏଡ୍ କରିଥିଲି। ଯଦି ଆପଣ ଚାହିଁବେ ବେଲେ ନଡ଼ିଆର ବ୍ରାଉନ ପାର୍ଟଟାକେ ବାହାର କରିଦେବେ, ତାକେ ପିସି କରି ବି ନେଇ ପାରବେ, ୟା ତ ଗ୍ରେଟରରେ ଗ୍ରେଟ୍ କରିଦେବେ ଆଉ ତାକେ ଆପଣ ଭାଜି କରି ବି ନେଇ ପାରବେ। ତ ଇନେ ଦେଖିପାରୁଥିବେ, ମୁଇଁ କୁରା ନଡ଼ିଆ ଇନେ ଏଡ୍ କରିଛେଁ ଆଉ ତାକେ ହାଲକା କଲର ଚେଞ୍ଜ ହେବାର ଯେ ପହେଲା ଭାଜିଦେବି ଘି ସାଙ୍ଗେ। ଯେତେବେଲେ ତାର କଲର ଚେଞ୍ଜ ହେଇଯିବା, ଆମେ ଏଥିରେ ଗୁଡ଼ ଏଡ୍ କରିଦେମା। ତ ଇଟା ଭାଜି ହେଲା ପରେ ମୁଇଁ ଇନେ ଗୁଡ଼ ନଉଛେଁ 3 ଚାମଚ। ବେଶୀ ଆପଣ ଗୁଡ଼ ନି ଦେବେ, ଯଦି ମିଠା ପସନ୍ଦ ଅଛେ ବେଲେ ଆପଣ ଗୁଡ଼କେ ଏଡ୍ କରିପାରବେ ବେଶୀ। ତ ଇନେ ମୁଇଁ 3 ବଡ଼ ଚାମଚ ମୁଇଁ ଇନେ ଗୁଡ଼ ଏଡ୍ କରିଛେଁ। ଏବେ ଆମେ ଗ୍ୟାସର ଫ୍ଲେମଟାକେ ଲୋ ଟୁ ମିଡିୟମରେ ରଖିଦେମା ଆଉ ଇନେ ଗୁଡ଼ ଆଉ ନଡ଼ିଆକେ ଆମେ ଭଲ୍ ଭାବେ ଭାଜିଦେମା। ଆମେ ଯେନ୍ତା ନଡ଼ିଆ ଲଡୁ ବନାସୁଁ, ଠିକ୍ ସେଇ ଭଳିଆ ଆମେ ନଡ଼ିଆ ଆଉ ଗୁଡ଼କେ ପାଗିଦେମା। ତ ଇନେ ଦେଖିପାରୁଥିବେ, କଲର ପୁରା ଚେଞ୍ଜ ହେଇଯାଇଛେ ଆଉ ଆମର ଯେନ୍ ଗୁଡ଼ ଥିଲା ସେଟା ଭଲ୍ ଭାବେ ମେଲ୍ଟ ହେଇଯାଇଛେ। ଇ ଜାଗାରେ ଆମେ ଯେନ୍ ଭାଜି କରି ରଖିଥିଲା କାଜୁ ଆଉ ବାଦାମକେ ଇନେ ଏଡ୍ କରିଦେମା। ତାର୍ ସାଙ୍ଗେ ଇନେ ମୁଇଁ 1 ଚାମଚ କିସମିସ୍ ନଉଛେଁ, କିସମିସ୍କେ ବି ଏଥିରେ ଏଡ୍ କରିଦେବି। ଇନେ ପିଠାକେ ସୁଆଦିଆ ବନାବାର୍ ଲାଗି ଆଉ ତାର୍ ଭିତରେ ବହୁତ ବଢ଼ିଆ ଫ୍ଲେଭର ଆସବାର୍ ଲାଗି ମୁଇଁ ଇନେ ଇଲାଚି ପାଉଡର ଏଡ୍ କରିଛେଁ। ଇଲାଚି ଦେବାର ଦ୍ୱାରା ଆମର ଯେନ୍ ପିଠା ବନବା ସେଟା ବହୁତ ସୁଆଦିଆ ବନବା, ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଆଉ ଇନେ 2ରୁ 3 ମିନିଟ୍ ଭାଜଲା ବାଦ ଇନେ ଆମର ଯେନ୍ ଗୁଡ଼ ଆଉ ଯେନ୍ ନଡ଼ିଆ ଅଛେ ସେଟା ଭଲ୍ ଭାବେ ଭାଜି ହେଇଯାଇଛେ। ଆଉ ଇନେ ଆମର ଷ୍ଟଫିଂ ବି ପୁରା ଭାବେ ରେଡି ହେଇଯାଇଛେ। ତ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେଁ ଆଉ ଇନେ ଗୋଟେ ପ୍ଲେଟରେ ବାହାର କରିଦେଇଛେଁ। ଏବେ ଆମେ ଆମର ଷ୍ଟଫିଂକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ତ ଇଟାକେ ସାଇଡରେ ରଖିକରି ଆମେ ବାକି ପ୍ରୋସେସ ଶୁରୁ କର୍ମା। ତ ଇନେ ମୁଇଁ ପିଠାକେ ଷ୍ଟିମ୍ ଦେବି। ତ ଷ୍ଟିମ୍ ଦେବା ଲାଗି ଗ୍ୟାସରେ ମୁଇଁ ଗୋଟେ ବଡ଼ କଢ଼େଇଟେ ଚଢ଼େଇ ଦେଇଛେଁ। ସେଥିରେ 2 ଗ୍ଲାସ ମୁଇଁ ପାଣି ଏଡ୍ କରିଦେବି। ଏବେ ଆମେ କଢ଼େଇରେ ଗୋଟେ ରିଙ୍ଗଟେ ଆମେ ଏଡ୍ କରିଦେମା। ରିଙ୍ଗ ଜାଗାରେ ଆପଣ ଗୋଟେ ପ୍ଲେଟଟେ ବି ଆପଣ ଦେଇପାରବେ, ୟା ତ ଯଦି ଆପଣ ପ୍ଲେଟ ନି ଦେବାର୍ ତ ଏନ୍ତା ଆପଣ ଷ୍ଟାଣ୍ଡଟେ ବି ଆପଣ ଦେଇପାରବେ। ତ ଇନେ ମୁଇଁ ଷ୍ଟାଣ୍ଡକେ ନି ଦେବାର୍, ମୁଇଁ ଇନେ ରିଙ୍ଗକେ ଏଡ୍ କରୁଛେଁ। ତ ରିଙ୍ଗକେ ଦେଇଦେବି ଆଉ ତାକେ କଭର କରିଦେବି। କଭର କରି ସାରଲା ପରେ ପାଣିଟାକେ ଫୁଟବାର୍ ଲାଗି ଛାଡ଼ିଦେମା। ତ ଇନେ ମୁଇଁ କଭର କରିଦଉଛେଁ ଆଉ ଗ୍ୟାସକେ କରିଦେବି ଲୋ। ଲୋ ଫ୍ଲେମରେ ଆମେ ପାଣିଟାକେ ଫୁଟବାର୍ ଲାଗି ଛାଡ଼ିଦେମା। ତ ଏବେ ଆମେ ବାକି ପ୍ରୋସେସଟା ଶୁରୁ କରିଦେମା। ତ ଇନେ ମୁଇଁ ଗୋଟେ କେକ୍ ଟିନ୍ରେ ବନାବି ପିଠାଟା। ତ ମୁଇଁ ଇନେ କେକ୍ ଟିନ୍ଟା ନେଇଛେଁ, ସେଥିରେ ମୁଇଁ ଘି ଏଡ୍ କରିଦେବି। ଘିକେ ଆମେ ଚାରିଆଡ଼େ ଗ୍ରୀସ୍ କରିଦେମା। ତ ଇନେ ମୁଇଁ ଅଧା ଚାମଚ ଘି ଏଡ୍ କରିଦଉଛେଁ। ଘି ଜାଗାରେ ଆପଣ ରିଫାଇନ ତେଲ ବି ଏଡ୍ କରିପାରବେ, ରିଫାଇନ ତେଲକେ ବି ଆପଣ ଇନେ ଗ୍ରୀସ୍ କରିପାରବେ। ଆପଣ ଇନେ କେକ୍ ଟିନ୍ ଜାଗାରେ ଆପଣ ଟିଫିନରେ ବି ଆପଣ କରିପାରବେ, ୟା ତ ଆପଣ କେନ୍ସି ବି ଗାଢୁଆ ବାଲା ବାସନରେ ଆପଣ କରିପାରବେ। ଇନେ ଘିକେ ମୁଇଁ ଗ୍ରୀସ୍ କରିଦେଇଛେଁ, ଏବେ ତାକେ ଆମେ ସାଇଡରେ ରଖିଦେମା। ଏବେ ଆମେ ଦେଖିଦେମା ଆମର ସୁଜିଟା ଫୁଲିଛେ କି ନି। ତ ଇନେ ଦେଖିପାରୁଥିବେ, ପୁରା ସୁଜି ଫୁଲିକରି ଡବଲ ହେଇଯାଇଛେ ଆଉ ବହୁତ ସଫ୍ଟ ବି ହେଇଯାଇଛେ। ଏବେ ଆମେ ତାକେ ମିଶେଇ ଦେମା। ଆଉ ଇନେ ଦେଖିପାରୁଥିବେ, ଆମେ ଯାହା ବି ଗୁରସ୍ ଦେଇଥିଲା ସେଟା ସୁଜିଟା ସୋକ୍ କରି ନେଇଛି। ଆଉ ଇନେ ଦେଖିପାରୁଥିବେ, ଟିକେ ବହଲିଆ ଲାଗୁଛେ। ତ ଏଥିରେ ମୁଇଁ ଆଉ ଟିକେ ଗୁରସ୍ ଆଡ୍ କରିଦେବି। ତ ଇନେ ମୁଇଁ 2ରୁ 3 ବଡ଼ ଚାମଚ ମୁଇଁ ଇନେ ଗୁରସ୍‌କେ ଆଡ୍ କରିଦଉଛେ ଆଉ ତାକେ ଭଲ୍ ଭାବେ ମିଲେଇଦେବି। ଆପଣ ବେଟରକେ ବେଶୀ ପତଲା ନି କରବେ ନା ବେଶୀ ମୋଟା ନି କରବେ। ତ ଇନେ ଦେଖିପାରୁଥିବେ, ଗୁରସ୍ ଦେଇକରି ମୁଇଁ ଭଲ୍ ଭାବେ ମିଶେଇ ଦଉଛେ। ଆଉ ଇନେ ବେଟର ଭଲ୍ ଭାବେ ମିଶି ଯାଇଛେ। ତାର କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ କେତେ ରଖବେ, ବେଶୀ ମୋଟା ନି କରବେ ନା ବେଶୀ ପତଲା ନି କରବେ। ଏବେ ଆମେ ଏଥିରେ ନୁନ୍ 2ରୁ 3 ପିଞ୍ଚ ଇନେ ଆଡ୍ କରିଦେମା। ଆମର ପିଠା ବହୁତ ଟେଷ୍ଟି ଲାଗବା ନୁନ୍ ଯଦି ଆପଣ ଆଡ୍ କରୁଛନ୍ ହେଲେ। ଆଉ ଇନେ ପିଠାଟା ଆମର ଫିକା ନି ଲାଗବା କହିକରି ଇନେ 3 ବଡ଼ ଚାମଚ ମୁଇଁ ଚିନି ଆଡ୍ କରିଦଉଛେ। ଚିନିକେ ଆପଣ କମ୍ ବେଶୀ ବି କରିପାରବେ। ଆଉ ଇନେ ମୁଇଁ ଭଲ୍ ଭାବେ ଗୋଲେଇ ଦେବି। ସାଙ୍ଗମାନେ, ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଉ ଇନେ ଦେଖିପାରୁଥିବେ, ବେଟରକେ ମୁଇଁ ଭଲ୍ ଭାବେ ଗୋଲେଇ କରି ରଖିଦଉଛେ। ଆପଣ ଯେତ୍କି ବି ଇନେ ଫେଟବାର କଥା ଆପଣ ଇ ଜାଗାରେ ଫେଟି ଦେବେ। ଲାଷ୍ଟରେ ଯେତେବେଲେ ଆମେ ଇନୋ ୟା ତ ଆପଣ ସୋଢା ଦେବେ, ସେତେବେଲେ ଆପଣ ବେଶୀ ନି ଫେଟବେ। ତ ଯେହେତୁ ଆମେ ପିଠାଟାକେ ଇନଷ୍ଟାଣ୍ଟ ବନଉଛୁଁ, ତ ଏଥିରେ ମୁଇଁ ଇନୋ ଆଡ୍ କରୁଛେଁ। ତ ଅଧା ଚାମଚ ଇନୋ ଦେଇଦେବି, ତାର ସାଙ୍ଗେ 1 ଚାମଚ ମୁଇଁ ପାନି ଦେଇଦେବି ଆକ୍ଟିଭେଟ କରବା ଲାଗି ଇନୋକେ। ଆଉ ଇନେ ଭଲ୍ ଭାବେ ମୁଇଁ ଗୋଲେଇ ଦେବି। ଯେନ୍ତା କି କହେଲି, ଇନୋ ୟା ତ ଆପଣ ସୋଢା ଦେଲା ବାଦ ଆପଣ କେବେ ବି ବେଶୀ ଆପଣ ବେଟରକେ ନି ଫେଟବେ, ମାନେ ନି ଗୋଲାବେ। ତ ଇନେ ଦେଖିପାରୁଥିବେ, ମୁଇଁ ମିଲେଇ ଦେଇଛେଁ। ଏବେ ଆମେ ତୁରନ୍ତ ହି ଆମେ କେକ୍ ଟିନ୍‌ରେ ଆମେ ବେଟରକେ ଆଡ୍ କରିଦେମା। ଏବେ ଆମେ ବେଟରକେ କେକ୍ ଟିନ୍‌ର ଅଧା ଭରମା। ଆପଣ ଯେନ୍ସି ବି ଜାଗା ନେଇଥିବେ, ବେଟରକେ ଆପଣ ଅଧା ଭରବେ। କାଏଁଯେ କି ଆମେ ତାର ଉପରେ ଆମେ ଯେନ୍ ଷ୍ଟଫିଂ ବନେଇଥିଲା ନଡ଼ିଆର, ସେ ଷ୍ଟଫିଂଟା ଆମେ ମଝିରେ ଆଡ୍ କର୍ମା। ତ ଇନେ ଦେଖିପାରୁଥିବେ, ମୁଇଁ ବେଟରକେ ଦେଇ ଦେଇଛେଁ। ବେଟରକେ ଦେଲା ପରେ ଆମେ ଟିକେ ଟେପ୍ କରିଦେମା, ତାକି ମଝିରେ ଆମର ଯେନ୍ ଗ୍ୟାପ୍ ରହିଥିସି ସେଟା ଫିଲ୍ଅପ୍ ହେଇଯିବା। ଫିଲ୍ଅପ୍ ହେଲା ବାଦ ଆମେ ଏଥିରେ ଆମେ ଯେନ୍ ଷ୍ଟଫିଂ ବନେଇକରି ରଖିଥିଲା, ସେ ଷ୍ଟଫିଂଟା ଏଥିରେ ଆମେ ଆଡ୍ କରିଦେମା। ତ ଇନେ ବେଟରକେ ପୁରା ଫିଲ୍ଅପ୍ କରବେ, ମାନେ ପୁରା କଭର କରିଦେବେ ଆମର ଷ୍ଟଫିଂରେ। ତ ମୁଇଁ ଯେନ୍ତା ଆପଣକେ ଦେଖଉଛେଁ ଭିଡିଓରେ, ଠିକ୍ ସେଇ ଭଳିଆ ଆପଣ ବେଟରକେ ପୁରା କଭର କରିଦେବେ ଷ୍ଟଫିଂରେ। ଇନେ ଷ୍ଟଫିଂକେ ଦେଲା ବାଦ ଆମେ ଯେନ୍ ବାକି ବେଟର ରଖିଥିଲା, ସେଇ ବେଟରକେ ଆମେ ତାର ଉପରେ ଇନେ ଆଡ୍ କରିଦେମା। ତ ଏବେ ଆମେ ଷ୍ଟଫିଂକେ କଭର କରିଦେମା। ତ ଯାହା ବି ବେଟର ଥିଲା, ସବୁଟାକେ ଆମେ ଷ୍ଟଫିଂର ଉପରେ ଆଡ୍ କରିଦେମା। ଆପଣ ଯେତ୍କି ବି ବେଟର ବନେଇଥିବେ ନା, ଅଧା ଆପଣ ତଲେ ଦେବେ, ଅଧା ଷ୍ଟଫିଂର ଉପରେ ଆପଣ ଆଡ୍ କରବେ। ତ ଇନେ ଦେଖିପାରୁଥିବେ, ମୁଇଁ ପୁରା ଭାବେ କଭର କରିଦେଇଛେଁ। ଏବେ ଆମେ ତାକେ ଭଲ୍ ଭାବେ ଟେପ୍ କରିଦେମା, ତାକି ଆମର ମଝିଟା ଗ୍ୟାପ୍ ନି ରହେବା। ତ ଇନେ ମୁଇଁ ବେଟରକେ ଦେଇ ଦେଇଛେଁ ସବୁଟାକେ, ଏବେ ମୁଇଁ ଟେପ୍ କରିଦେବି। ଆଉ ଇନେ ବେଟରକେ ଆପଣ ପୁରା ଉପର ଯାଏ ବି ନି ଭରବେ, ଟିକେ ଉପରଟା ଗ୍ୟାପ୍ ରହେବାର କଥା, କାଏଁଯେ କି ଆମର ଯେନ୍ ପିଠା ଅଛେ ସେଟା ଟିକେ ଉପରକେ ଆସବା, ମାନେ ଫୁଲବା, ତ ଟିକେ ଗ୍ୟାପ୍ ରଖିଥିବେ। ଏବେ ଆମେ ଗ୍ୟାସ୍ ଆଡ଼କେ ଯିମା। ତ ଇନେ ଦେଖିପାରୁଥିବେ, ପାଣି ଗରମ ହେଇଯାଇଥିଲା, ସେଥିରେ ଆମେ କେକ୍ ଟିନ୍‌ଟାକେ ଦେଇଦେମା ଆଉ ତାକେ କଭର କରିଦେମା। କଭର କରି କରି ଆମେ ତାକେ 30ରୁ 35 ମିନିଟ୍ ଯାଏ ତାକେ ଷ୍ଟିମ୍ ଦେମା। ଇନେ ଗ୍ୟାସ୍‌କେ ମୁଇଁ ମିଡିୟମରେ ରଖିଦେବି, ମିଡିୟମ ଆଞ୍ଚରେ ଆମେ 30ରୁ 35 ମିନିଟ୍ ଯାଏ ତାକେ ଷ୍ଟିମ୍ ଦେମା। ତ ମଝିରେ ଆପଣ ଖୋଲି କରି ନି ଦେଖିବେ, ନହେଲେ ଆମର ପିଠା ଭଲ୍ ଭାବେ ନି ଫୁଲେ। ଯଦି ଆପଣ ଚେକ୍ କରବା ଲାଗି ଚାହୁଁଛନ୍, ତ 20 ମିନିଟ୍ ବାଦ ଆପଣ ଚେକ୍ କରିପାରବେ। ଆଉ ଇନେ 30 ମିନିଟ୍ ହେଇଯାଇଥିଲା, ମୁଇଁ ଆପଣକେ ଦେଖଉଛେ। ଆଉ ଇନେ ଦେଖିପାରୁଥିବେ, ପିଠାଟା ବଢ଼ିଆ ଭାବେ ଫୁଲିଛେ ଆଉ ବହୁତ ବଢ଼ିଆ ଭାବେ ଷ୍ଟିମ୍ ବି ହେଇଛେ। ତ ମୁଇଁ ଗ୍ୟାସ୍‌କେ ବନ୍ଦ କରିଦେଇଛେ। ଏବେ ଆମେ ଚେକ୍ କର୍ମା। ତ ଚେକ୍ କରବା ଲାଗି ମୁଇଁ ଇନେ ଗୁଟେ ଟୁଥପିକ୍‌ଟେ ପୁରେଇ କରି ଦେଖିଛେ, ପୁରାପୁରି କ୍ଲିନ୍ ବାହାରିଛେ। ତ ଆମେ ଜାନି ପାର୍ମା କି ଆମର ଯେନ୍ ପିଠା ଅଛେ ସେଟା ଭଲ୍ ଭାବେ ଷ୍ଟିମ୍ ହେଇଛେ। ତ ଏବେ ମୁଇଁ ପିଠାଟାକେ ବାହାର କରିଦେବି ଆଉ ତାକେ ଆମେ ଥଣ୍ଡା ହେବା ଲାଗି ଛାଡ଼ିଦେମା। ଯେହେତୁ ଇନେ ପିଠାଟା ଗରମ ଅଛେ, ତ ଆପଣ ଇଟାକେ ଡିମୋଲ୍ଡ ନି କରବେ। ଯଦି ଡିମୋଲ୍ଡ କରୁଛନ୍, ସେଟା ଭଲ୍ ଭାବେ ନି ବାହାରେ। ତାକେ ଭଲ୍ ଭାବେ ଥଣ୍ଡା ହେବାର ଲାଗି ଦେବେ। ଯେତେବେଲେ ଭଲ୍ ଭାବେ ଥଣ୍ଡା ହେଇଯିବା, ତାରପରେ ଆପଣ ଡିମୋଲ୍ଡ କରିପାରବେ। ତ ଇନେ ଦେଖିପାରୁଥିବେ, ଆମର ପିଠା ପୁରା ଭାବେ ଥଣ୍ଡା ହେଇଯାଇଛେ। ଏବେ ଆମେ ତାକେ ଡିମୋଲ୍ଡ କରିଦେମା। ଡିମୋଲ୍ଡ କରବାର ଆଗରୁ ଆପଣ ପିଠାକେ ମୁଇଁ ଯେନ୍ତା ଭିଡିଓରେ ଦେଖଉଛେ ନା, ସାଇଡଟାକେ ଆପଣ ଏନ୍ତା ଛଡ଼େଇ ଦେବେ, ତାକି ଆମର ଯେନ୍ ପିଠାଟା ଅଛେ ସେଟା ଆସାନୀ ସେ ପ୍ଲେଟରେ ବାହାରି ଯିବା। ଯଦି ହାତରେ ଆପଣ ଠିକ୍ ଭାବେ କରି ନି ପାରୁଛନ୍, ତ ସ୍ପାଚୁଲାରେ ଆପଣ ଇ ଟାଇପର କରିପାରବେ। ମୁଇଁ ଯେନ୍ତା ଭିଡିଓରେ ଦେଖଉଛେ ନା, ଠିକ୍ ସେଇ ଭଳିଆ। ତ ଏଇଟା ବହୁତ ଆସାନ ଏ। ତ ପୁରା ଭିତରୁ ସେଟା ଭଲ୍ ଭାବେ ମାନେ ଡିମୋଲ୍ଡ ହେଇଯିସି ଆଉ ବହୁତ ବଢ଼ିଆ ଭାବେ ଛାଡ଼ି ଯିସି, କାଏଁଯେ କି ଇଟା ରବରର ଥିସି। ପିଠାଟାକେ ସାଇଡରୁ ମୁଇଁ ଭଲ୍ ଭାବେ ଛଡ଼େଇ ଦେଇଛେ। ଏବେ ଆମେ ଗୋଟେ ପ୍ଲେଟଟେ ନେମା ଆଉ ତାକେ ପଲଟେଇ ଦେମା। ପଲଟେଇ କରି ଉପର ଆଡ଼େ ଟେପ୍ କରିଦେମା, ତାକି ଆମର ପିଠାଟା ଭଲ୍ ଭାବେ ବାହାରି ଯିବା। ତ ଇନେ ଦେଖିପାରୁଥିବେ, ମୁଇଁ ପଲଟେଇ ଦେଇଛେଁ, ଆଉ ଇନେ ଦେଖିପାରୁଥିବେ, ଆମର ପିଠା ବି ବହୁତ କ୍ଲିନ୍ ବାହାରିଛେ, ବିଲକୁଲ ବି କେକ୍ ଟିନ୍‌ରେ ନି ଲାଗି। ଆଉ ଦେଖିପାରୁଥିବେ, କେତେ ଜାଲିଦାର ବନିଛେ। ଆଉ ଇନେ ଆମର ପିଠା ବି ବନିକରି ରେଡି ହେଇଯାଇଛେ। କେତେ ସୁନ୍ଦର ବନିଛେ ଆପଣ ଦେଖିପାରୁଥିବେ। ବହୁତ ବଢ଼ିଆ ଲାଗ୍ସି ଇ ପିଠାଟା ଖାଇବାର୍ ଲାଗି। ପାଟିରେ ଦେବେ ନା ପୁରା ମିଲେଇ ଯିବା, ଏତ୍କି ସଫ୍ଟ ବନିଥିସି। ଇନେ ଯେନ୍ ଷ୍ଟଫିଂ ଦେଇଥିଲା ବା ପୁର ଦେଇଥିଲା, ଦେଖିପାରୁଥିବେ କେତେ ବଢ଼ିଆ ଦିଶୁଛେ। ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗୁଛେ, ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ସି। ତ ଏବେ ଆମେ ତାର୍ କଟିଂ କରିଦେମା। ଆପଣଙ୍କର ମନ ପସନ୍ଦରେ ଆପଣ କେନ୍ସି ବି ସେପରେ ଆପଣ କାଟି କରି ଆପଣ ଖାଇ ପାରବେ। ତ ଇନେ ଦେଖିପାରୁଥିବେ, ମୁଇଁ କଟିଂ କରିଦେଇଛେଁ ଆଉ କେତେ ବଢ଼ିଆ ଦିଶୁଛେ ଆଉ କେତେ କମ୍ ଟାଇମରେ ଆମର ଇ ପିଠାଟା ବନିକରି ରେଡି ହେଇଯାଇଛେ, ଆପଣ ଦେଖିପାରିଥିବେ। ଇ ପିଠାକେ ଆପଣ ଘରେ ଥରେ ଜରୁର ଟ୍ରାଏ କରବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଆପଣଙ୍କର ପରିବାର ସାଙ୍ଗେ ସେୟାର କରବେ, ଦେଖବେ ବହୁତ ଖୁସିରେ ଖାଇବେ। ତ ଆଜିର ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ଇ ପିଠାର ରେସିପି ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ତ ଆଜି ରହିଲି, ଫେର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.